ଆଜ୍ଞାମାନେ ଜୁହାର, ମୁଇଁ ଆପଣମାନଙ୍କର କୁଶଲଜୀ ପୂରବୀ, ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ସଭେ ଭଲ୍ ଥିବେ ଭଗବାନଙ୍କର ଦୟାରୁ, ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଗୁଟେ କଥାଟେ କହବାର୍ ଲାଗି ଚାହୁଁଛେଁ ଯେ ମୁଇଁ ବହୁତ୍ ଦିନୁ ରୋଷେଇ ଗୁଟେ ନି ଦେବାର୍, ଯେ ଆଜକା ମୁଇଁ ବଢ଼ିଆ କରି ପ୍ରସ୍ତୁତି କରିଛେଁ, ଗୁଟେ ରୋଷେଇଟେ କରମି। ଆଉ ଗୁଟେ ସୁନ୍ଦର୍ ଜିନିଷ୍‌ଟେ, ଯେନ୍ ଭାତ୍ ଆମର୍ କ୍ଷୟ ହେଇଯାଏସି, ସଖାଲୁ ଭାତ୍ ଅଗଲିସି, ସେଟା ରାତିକେ ଆମେ ଖାଏବାର୍ ଲାଗି ବହୁତ୍ ଖିଚପିଚାସୁଁ, ଫିକି ଦେବାର୍ ଲାଗି ଭଲ୍ ନି ଲାଗେ, ଲକ୍ଷ୍ମୀ ମା'ର୍ ଅପମାନ୍ ଏ। ଆଉ ଆମେ ନି ଫିକୁଁ। ବେଲେ ସେ ଘରର୍ ଲୋକମାନେ ଫିକି ଦଉଁ ବଏଲେ ଭି, ଘରଣୀମାନେ ଟିକେ ଲୁଭେ ହେସନ୍ ଭାତ୍‌କେ, କାଏଁ ହେଲା ଯେ କି ଭାତ୍‌କେ ତାମାନେ ଚାଉଲ୍‌କେ ଫିକବାଟା ଲକ୍ଷ୍ମୀର୍ ଅପମାନ୍ ଏ ବଏସନ୍, କାହିଁକି ଲକ୍ଷ୍ମୀ ପୁରାଣ୍ ଥି ଲେଖା ହେଇଛେ ସେଟା। ବେଲେ ସେମାନେ ନି ଫିକନ୍। ଆଉ ସେଥିରର୍ ସଦ୍ ଉପଯୋଗ୍ କେନ୍ତା କରି କରାହେବା ମୁଇଁ ବତେଇଦେମି ଆପଣମାନଙ୍କୁ। ଆଉ ଗୁଟେ ଟେଷ୍ଟି ଟେଷ୍ଟି ରେସିପିଟେ ବନାମି। ଆଉ ଆପଣମାନେ ଦେଖିବେ ସେ ଭାତ୍‌କେ, ଅଗଲି ଗଲା ଭାତ୍‌କେ, ବାସି ଭାତ୍‌କେ। ଆଉ ରାତିର୍ ଭାତ୍ ଭି କରିପାରବେ, ସକାଲେ ଖାଇପାରବେ, ଟିଫିନ୍ ବାଗିର୍, ଚୁଡ଼ା ବାଗିର୍ ଲାଗ୍ସି, ଭାଜ୍ଲା ଚୁଡ଼ା ବାଗିର୍। ଆଉ ସକାଲର୍ ଭାତ୍ ଭି ଅଗଲିଆ କରିପାରବେ, ରାତି ଖାଏବେ, ସେ ଫ୍ରାଏ ରାଇସ୍ ବାଗିର୍ ଲାଗ୍ସି। ଆଉ ଆପଣମାନେ ଦେଖୁନ୍ ମୁଇଁ କେନ୍ତା କେନ୍ତା କରି ବନଉଛେଁ କାଣା ଯେ, ବହୁତ୍ ଗୁଡ଼ା ଜିନିଷ୍ ମୁଇଁ ସରଞ୍ଜାମ କରି ରଖିଛେଁ। ଆଉ ଚାଲୁନ୍ ପହେଲା ଲିଷ୍ଟ ଦେଖେଇଦେମି କାଣା କାଣା ରଖିଛେଁ ଯେ, ତାପରେ ରାନ୍ଧବାର୍‌ଟା ଷ୍ଟାର୍ଟ କରିମି। ଆପଣମାନେ ଦେଖୁନ୍ ମୁଇଁ କାଣା କାଣା ଜିନିଷ୍ ରଖିଛେଁ। ଚାଲୁନ୍ ଦେଖମା ରୋଷେଇ। ଦେଖୁନ୍, ଇଟା ମୁଇଁ ରଖିଛେଁ ତେଜ୍ ପତର୍, ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଟିକେ, ତାପରେ ଜିରା ଧନିଆ ଗୁଣ୍ଡ ଟିକେ, ଏଭରେଷ୍ଟ ମସଲା ଟିକେ, ମ୍ୟାଗି ମସଲା ଭି ନେଇପାରବେ, ଆଲୁ କଟାଟା ଛୋଟ୍ ଛୋଟ୍ କରି, ଉଇଲ୍ କଟାଟା, ତାପରେ ପନିର୍ ଟିକେ ରଖିଛେଁ, ଲେସୁନ୍ ଟିକେ କଟାଟା ରଖିଛେଁ। ପନିର୍‌କେ ଟିକେ ଭାଜ୍ମା, ନି ଭାଜ୍ବାର୍ ତେଲ୍ ଦେଖାମି ଭାଜ୍ଲାଟା ଫିର୍ ସେଟା। ତାପରେ କୁବି ଛୋଟ୍ ଛୋଟ୍ କରି କାଟିକି ରଖିଛେଁ, ଟମାଟୋ ଗୁଟେକେ ରଖିଛେଁ କାଟିକରି, ମିସିଙ୍ଗା ପତର୍, ଧନିଆ ପତର୍, ଚନା, ଆଉ ହେଟା ମିର୍ଚା ଆଉ ଜିରା ଟିକେ ରଖିଛେଁ। ଆଉ କେନ୍ତା କେନ୍ତା କରିଛେଁ ଯେ ଆପଣମାନେ ଦେଖୁନ୍। ଇଛନ୍ ରାଏତ୍ ବେଲେ ଟିକେ ଅନ୍ଧାର୍ ଦିସ୍ବା, ଇଗ୍ନୋର କରବେ। ଆଉ ଆପଣମାନେ ସବୁ ଦେଖିବେ। ବଡ଼୍ କଢ଼େଇ ଗୁଟେ ମୁଇଁ ବସାମି। ହଁ, ଇଟା ଅଲରେଡ଼ି ଭାଜି କରି ରଖିଛେଁ, ଇଟାକେ ମିଲ୍ ମେକର୍ ଟିକେ ରଖିଛେଁ ଭାଜି କରି। ବଡ଼୍ ଗଞ୍ଜ ଗୁଟେ ଥି ବନାଲେ ଠିକ୍ ହେବା କେଁ ବୋଲଛେଁ, କାଏଁ ହେଲେ କି ଏତେ ଗୁଡ଼ା ଜିନିଷ୍ ତ କଢ଼େଇ ହେଇଯିବା ଇଟା। ଆଉ କଢ଼େଇ ଥି ନି ବନେଇ କରି ଗଞ୍ଜ ଗୁଟେ ଥି ବନାତି କେଁ ବୋଲଛେଁ। ନାଇଁ ତ ଲଟକି ଯିବା। ଆଉ ସେ ଭାତ୍ ଭି ଖୁବ୍ ଗୁଡ଼ା ଅଛେ, ଏତ୍କି ଗୁଡ଼ା ଭାତ୍ ଅଗଲିଛେ ଇଟା। ମୁଇଁ ଭାବୁଛେଁ ଗଞ୍ଜ ଥି ବନେଇ ଦେତି କେଁ ବୋଲିକରି। ବେଲେ ଇ ଭାତ୍‌କେ ନି ଫିକେଁ ବଏଲି, ଏନ୍ତା କରସିଁ ବଏଲି। ଆଉ ରେସିପି ଗୁଟେ ଭି ଦେଖାମି, ବହୁତ୍ ଦିନ୍ ନି ଦେଖାବାର୍ ବଏଲି। ସେ ପନିର୍‌ର ରେସିପି ଗୁଟେ ଯେନ୍ ଦେଇଥିଲି, ମାସେ ପାଖାପାଖି ହେଇଗଲାନ। ଆଉ କେନ୍ତା କେନ୍ତା କରୁଛେଁ, ଚାଲୁନ୍ ଦେଖମା ଆଗ୍‌କେ। ଆଉ ଇଟା ମିଲ୍ ମେକର୍‌କେ କାଢ଼ି ଦଉଛେଁ ମୁଇଁ, ଏଥିରେ ପନିର୍ ଟିକେ ଭାଜି ଦେମି। ଇନ ନାଇଁ ଧୁଏନ, ବେଶୀ ଟାଇମ୍ ହେଇଗଲାନ, ରାଏତ୍ ହେଇଗଲାନ। ଆଉ ଟିକେ ଗଲେ ଖାଏବାର୍‌କେ ମାଗବେ, 8:30 ହେଇଗଲାନ ତ ରାତି। ଆମେ 9 ବଜେ ମୂଲ୍ କରସୁଁ, ହେଥିର୍ ଲାଗି ଥଣ୍ଡା ହେଇଗଲେ ଭଲ୍ ନି ଲାଗେ ତ ଭାଜ୍ଲା ଭାତ୍। ହେଥିର୍ ଲାଗି ମୁଇଁ ଟିକେ ଖାଏଲା ପାଖ୍ ପାଖ୍ ଭାଜ୍ସି। ଗ୍ୟାସ୍‌କେ ଜଲେଇଦେଲି ଆଉ ତେଲ୍ ଟିକେ ଦେଇଦେମି ଆଉ ମିଲ୍ ମେକର୍‌କେ ପହେଲା ଭାଜିଦେମି। ସରି, ସରି, ମିଲ୍ ମେକର୍ ଭାଜିଛେଁ ନା, ପନିର୍‌କେ ଟିକେ ଭାଜିଦେମି। ଆଉ ଇଆଡ଼େ ପନିର୍ ଭାଜୁଥିମି, ଇଆଡ଼େ ଇ ରେସିପିକେ ମୂଲ୍ କରିଦେଲେ ଠିକ୍ ହେତା, ଟାଇମ୍ ଭି ଇଟା ହେବା ଯେ। ଇ ଗଞ୍ଜ ଥି ନି କରସି, କାଏଁ ହେଲା ଯେ କି ଭାତ୍ ବେଶୀ ଅଛେ, କଢ଼େଇ ଥି କଲେ ତୁନ୍ ଶାଗ୍ ତ ପେକ୍ ହେଇଯିବା। ଆଉ ତେଲ୍ ଏଥିରେ ଅଛେ ନା କଢ଼େଇ ଥି, ଦେଇଦେସି ଏଥିରେ। ତେଲ୍ ନେଲି ମୁଇଁ, ଇଟା 4-5 ଚାମୁଚ୍ ତେଲ୍ ଅଛେ, ଯେନ୍ତା କି ଗୁଟେ ତରକାରୀ ହେବାର୍ ବାଗି ତେଲ୍ ନେଲି। ତ ଟିକେ ଗରମ୍ ହେବାର୍ ଲାଗି ଛାଡ଼ିଦେଲି। ଆଉ ସେ ଇଆଡ଼େ ପନିର୍‌କେ ଭାଜି ଦଉଛେ, ସେଟା ଟିକେ ଗରମ୍ ହଉଥାଉ। ମିଲ୍ ମେକର୍ ଟିକେ ଲଟକିଛି ଭାଜିଲେ ଯେ, ହେଥିର୍ ଲାଗି ବୋଲକେ ଟିକେ ଲଟକିଛେ ଏଇଟା। ଆଉ ଆପଣମାନେ ଗାଜର୍ ବି ଦେଇପାରବେ ଏଥିରେ। ମୁଇଁ ଗାଜର୍ ନି ନ ଯେ ନି ଦେବାର୍। ଇଟା ସେ ମଗଶିର୍ ପୁଷ୍ ମାସ୍ ମାନେ, ସେ ଆଡ଼କେ କଲେ ହେନ୍ତା ମାସେ, ଶୀତ୍ ମାସେ ଗାଜର୍ ମିଲସି ଯେ ଗାଜର୍ ବି ଦେସି। ଇଟା ଖରା ମାସେ, ବର୍ଷା ମାସେ ଗାଜର୍ କେନୁ ପାଏମା? ଟିକେ ଟିକେ ଭାଜ୍ମି, ଇଟା ନୂଆ ପନିର୍, ତାମାନେ ଏଭେ ଏଭେ କରାହେଲା ବାଗିର୍, ସେଟା ବିଲି ଯିବା ବେଶୀ ଭାଜ୍ଲେ। ଖାଲି ଟିକେ ଟିକେ ଭାଜ୍ମି। ହଁ, ଇଟା ଗରମ୍ ହେଇଗଲା ତେଲ୍, ଦେଖୁନ୍। ତାପରେ ପହେଲା କାଣା କରମି କି ମୁଇଁ ଜିରାକେ ଦେମି ଏଥିରେ। ଜିରା ଫୁଟୁଛେ, ଜିରା ହେଇସାରଲା, ତାପରେ କଞ୍ଚା ମିର୍ଚାକେ ଫୁଟେଇ ଦେମି। ତାପରେ କଞ୍ଚା ମିର୍ଚା ଦେଲି, ତ କଞ୍ଚା ମିର୍ଚା ଫୁଟି ସାରଲା, ତାପରେ ଦେମି ତେଜ୍ ପତର୍, ତାପରେ ଦେମି ମିର୍ସିଙ୍ଗା ପତର୍। ଖୁବ୍ ମିର୍ସିଙ୍ଗା ଭିତର୍ ହେବା ଟିକେ ଥାଉ। ତାପରେ ଦେମି ପିଆଜ୍, ସରି, ସରି, ଲେସୁନ୍। ତାପରେ ଦେମି, ଛଡ଼ାଲାଟା ଟିକେ ରଖିଛେଁ। ହଁ, ପନିର୍ ଭାଜନ୍ ହେଇଗଲା, ବେଶୀ ଭାଜବାଟା ନି ସେ, ବନ୍ଦ କରିଦେସି। ତାପରେ ଲେସୁନ୍ ଟିକେ ଲାଲ୍ ଲାଲ୍ ହେଇଆଇଲା। ଗଏଁସି ଯେ ଟିକେ ନି ଦିଶବାର୍। ମୁଇଁ ଖାଲି କହୁଥିମି, ସେଟା ନି ଦିଶେ ଇଛନ୍। କଢ଼େଇ ଥି ହେଲେ ସବୁ ଦିଶସି। କଢ଼େଇ ଥି କଲେ କାଣା କି ତୁନ୍ ଶାଗ୍ ତ ପେକ୍ ହେଇଯିବା, ଭାତ୍ କେନ୍ତା କରି ଘାଣ୍ଟିମି, ଘାଣ୍ଟି ନି ହୁଏ ଭଲ୍ କରି। ଫେର୍ ପିଆଜ୍ ଦେଲି, ଲେସୁନ୍ ଟିକେ ଲାଲ୍ ଲାଲ୍ ହେଲା କି ତାରି ପିଆଜ୍‌କେ ଟିକେ ଭାଜିଦେମି। ପିଆଜ୍‌କେ ଟିକେ ଲାଲ୍ ହେବା ତକ୍ ଭାଜ୍ମି। ତାପରେ ପିଆଜ୍ ଟିକେ ଲାଲ୍ ଲାଲ୍ ହେଇଆଇଲା, ତାପରେ ଆଲୁକେ ଦେଇଦେମି ସେଥିରେ। ସବୁକେ ଦେଇଦେସି ନ, ସବୁ କଞ୍ଚା ପନିପରିବା ସେଥିରେ। ଆଲୁକେ ଦେଇଦେଲି। ତାପରେ ଚନା ଦେଇଦେମି। ଏଟା ପନିର୍‌କେ ଟିକେ ଭାଜିକି ରଖିଦେଇଛେଁ। ତାପରେ ନୁନ୍ ଦେଇଦେମି। ତାପରେ କୁବି ଦେଇଦେସି ଏଥିରେ। ଧନିଆ ପତର୍‌କେ ଲାଷ୍ଟରେ ଦେମି। କୁବି ଦେଇଦେମି। ତାର୍ ନୁନ୍‌କେ ଦେଇଦେମି, ଆଉ ଇଟା କର୍ମି ଯେ, ଇଟା ମାନେ ସିଝବା ଟିକେ, ଢକନ୍ ଢାକିଦେମି ଯେ। ଇ ଜିନିଷ୍ ମାନେ ଆଉ କେନ ରଖ୍ମି, ଇଟା ମାନେ କି ସବୁ ଡାଲି ଦେସି ନ, ନୁନ୍, ହଲ୍ଦି, ଜିରା, ଧନିଆ ଗୁଣ୍ଡ, ଏଭରେଷ୍ଟ ମସଲା ଆଉ କଲର୍ ଗୁଣ୍ଡ। ଇଟା ମାନେ କି ସବୁ ଡାଲି ଦେସି, କେନ ରଖିଥିମି। ଆଉ ଇ ଢକନ୍ ୟୁଜ୍ କରିଦେମି, ଅଲଗା କେନ ଢକନ୍ ଦେଇଛେଁ, ଆନିଛେଁ, ଗୁଟେ ହାତେ କ୍ୟାମେରା ଧରିଛେଁ ତ, ମୋବାଇଲ୍ ଧରିଛେଁ। ଇଟାକେ ଟିକେ ଢାଙ୍କିଦେମି ସିମ୍ କରି କରି। ନୁନ୍ ଦେଲେ ଟିକେ ସିଝସି। ଓ ହଲ୍ଦି ପଛେ ହେଲେ ହଲ୍ଦି ହଲ୍ଦି ଲାଗ୍ବା, ଏଛେନ୍ ହଲ୍ଦି ବୋଲି ହେଲେ। ଓ ଟମାଟୋ ଖାଲିଟା ନି ସିଝେଇ, ସାଙ୍ଗେ ସିଝବା ଟିକେ ଟମାଟୋ ଟିକେ ଦେଇଦେଇଛି। ଛୋଟ୍ ଛୋଟ୍ କରି କାଟିଛେଁ। ଆଉ ସିମ୍ କରି କରି, ସିମ୍ କରିଦେସି ଆଉ ଢକନ୍‌କେ ଢାଙ୍କି ଦେସି ଆଉ 5 ମିନିଟ୍ ଛାଡ଼ି ଦେସି। ତାପରେ ଏନ୍ତା। ଆଉ ମୁଇଁ ଗୁଟେ ଜିନିଷ୍ଟେ ଦେବାର୍ ଲାଗି ଭୁଲି ଯାଇଥିଲି, ସେଥିରେ ଇଟା ଟିକେ ଦେଲେ ବି ଭଲ୍ ଲାଗ୍ସି। ଆଭେଲେବୁଲ୍ ତ ଅଛେ, କାଇଁ ନାଇଁ ଦେମି ବୋଲଛେଁ। ମୁଗଫଲି ମଞ୍ଜି ବି ରଖିଥିସି ମୁଇଁ, ଚୁଡ଼ା ଚୁଡ଼ି ଭାଜ୍‌ସି ତ, ବେଲେ ମୁଗଫଲି ମଞ୍ଜି ଚୁଡ଼ା ଭଜା ହେଲା କି ସୁଜି ଭଜା ହେଲା, ସିମିଆ ଭଜା ହେଲା, ଏନ୍ତା ଟିକେ ଭଲ୍ ଲାଗ୍ସି। ଟିକେ ଭାଜି ଦେସି ମୁଗଫଲି ମଞ୍ଜିକେ, ଟିକେ ଦେଇଦେମି ହେଥିରେ। ଇଛନ୍ ସୋର୍ କଲି ମୁଇଁ, ଠିକ୍ ଟାଇମ୍‌କେ ସୋର୍ କରିଛେଁ ନା, ଏଟା ସିଝାବାର୍ ଲାଗି ଛାଡ଼ି ଦେଇଛେଁ ଏଟାକେ ସିମ୍ କରିକିରି। ଦେଖୁନ୍, ସିଝି ଆସୁଛେ ନା ସବୁ। ଥରେ ଥରେ ଖାଲି ଉଇଲ୍, ଆଲୁ ଆଉ ଟମାଟୋ ଦେଇକରି ଭାଜି ଦେସି। ଆଜକା ଇଟା ଏନ୍ତା କଲେ ବି ଭଲ୍ ଲାଗ୍ବା ବୋଲିକରି ଏନ୍ତା କରିଦେସି ବୋଇଲି, ସୁଟିଂ ବି କରିମି ବୋଇଲି। ଏତ୍କି ଗୁଡ଼ା ଜିନିଷ୍ ନି ଦେଲେ ବି ହର୍ବର୍ ଥିଲେ ଉଇଲ୍ ଫାଲେ, ଆଲୁ ଫାଲେ, ଟମାଟୋ ଫାଲେ, ମିସିଙ୍ଗା ପତର୍ ଟିକେ ଖୁଟି କରି ଦେଇଦେସି, କରିଦେସି। ସବୁଦିନ ଏତ୍କି ଜିନିଷ୍ ଦେଇ ହେବା କେଁ, ଆଉ ସବୁଦିନ ମିଲବା କେଁ ହେଲେ ଏତ୍କି ଜିନିଷ୍? ଥରେ ଅଧେ ସେନୁ ହେଇପାରବା ଏନ୍ତା। ସେ ମୁଗଫଲିକେ ବି ଡାଲିଦେଲି। ଯେତ୍କି ଜିନିଷ୍ ଦେଲେ ହେତେ ଭଲ୍ ଲାଗ୍ବା। ତାପରେ ଇ ସବୁ ଜିନିଷ୍ ଆଇଟମ୍ ମାନେ ଟିକେ ଚଡ଼ଚଡ଼ି ଗଲା, ଇଥିରେ ଟିକେ ପେନ୍ ଦେଇଦେମି, ଟିକେ ପେନ୍ ଦେଇଦେମି, ଜାନି ଜାନ୍ ଅଧା କପ୍ ବାଗିର୍ ପେନ୍ ତାନ ଦେଇଦେମି, ଆଉ ଇ ପନିର୍ ଏଇଟାକେ ଦେଇଦେମି, ମିଲ୍ ମେକର୍କେ। ଆଉ ଘାଣ୍ଟମି ତାପରେ। ଆଉ ତାପରେ ଆଉ ଟିକେ ଆଉ 5 ମିନିଟ୍ ବାଗିର୍ କି 2 ମିନିଟ୍ ବାଗିର୍ ସିମ୍ କରିଦେମି, ଭେଦବା ସେ ପନିର୍ ଆଉ ଇଟା, ସେ ମସଲା ନୁନ୍ ହଲ୍ଦି ଥି ଭେଦବା, ଆଉ ଟିକେ ଢକନ୍ ଦେଇଦେମି। ପନିର୍ ଆଉ ମିଲ୍ ମେକର୍ ଭେଦବା ବୋଲିକରି। ତିନିଟା ଥାଲି ଜିନିଷ୍ ଲାଗଲା, ଯେତେ ବି ଲାଗିଥାଉ, ତିନିଟା ଥାଲି ଜିନିଷ୍ ଲାଗଲା। ଇଟା ଖଟା ଟିକେ କରିଦେମି ବୋଲଛେଁ, ଏନ୍ତା ଥିରେ ଟମାଟୋ ଖଟା ବଢ଼ିଆ ଲାଗ୍ସି ଏନ୍ତା ଭାତ୍ ଥି। ହେଥିର୍ ଲାଗି ଇଟା ମିସିଙ୍ଗା ପତର୍ ଟିକେ ରଖିଥିଲି। ଗୁଟେ ଘରୁ ଆନବାର୍ଟା ଟିକେ ଛଞ୍ଚି ଉଞ୍ଚି କରସି। ଆଉ ଧନିଆ ପତର୍ ଭାଗ ଭାଗ କରିସି, ଖଟା ଟିକେ ଦେଇଦେମି। କେତେ ଫ୍ରିଜ୍‌କେ ଯାନା ଆନା ହଉଛେ ମିଛେ। ଇଟା ଲାଷ୍ଟକେ ଟିକେ ଧନିଆ ପତର୍ ଦେଇଦେମି। ଇଟା ଗୁଟେ ଥାଲି ଥିଲା ହେଲା, ଇଟା ଗୁଟେ ଥାଲି ଥିଲା ହେଲା, ଇଟା ଗୁଟେ ଥାଲି, ହେତ୍କି ତିନ୍ ଥାଲି ଜିନିଷ୍ ଲାଗଲା। ତାପରେ 5 ମିନିଟ୍ ହେଇଗଲା, ତାପରେ ଭାତ୍‌କେ ଆନ୍ସି, ହଲଉଥିମି। ଭାତ୍‌କେ ଢିଣା ଢିଣା ଥିଲେ ଏନ୍ତା ଏନ୍ତା ଟିକେ କରିଦେବାର୍ କଥା, ଏନ୍ତା ଏନ୍ତା କରିଦେମି। ତାପରେ ଏନ୍ତା କରିଦେଲି। ଭାତ୍ ଢିଣା ଢିଣା ଥିଲେ, ବାସି ହେଲେ ଟିକେ ଢିଣା ହେଇଯାଏସି ତ ସକାଲର୍ ଭାତ୍। ତାପରେ ମୁଠେ ମୁଠେ କରି, ମୁଠେ ମୁଠେ କରି ଦେଇଦେମି, ଏଥିରେ ସବୁକେ ଡାଲିଦେମି ଓ ଘାଣ୍ଟିମି। ତାପରେ ସବୁ ଭାତ୍‌କେ ଦେଇଦେଲି, ଘାଣ୍ଟିମି ତାକେ। ଏତ୍କି ଗୁଡ଼ା ଇଟା କଢ଼େଇ ଥି ନି ଧରିଥିତା, କଢ଼େଇ ଫୁଲି ଯାଇଥିତା, ତୁନ୍ ଶାଗ୍ ଥି ଏକା ଫୁଲି ଯାଇଥିତା, ବେଲେ ବନ୍ଦ କଲି। ଏ ଦେଖୁନ୍, ଏନ୍ତା କରୁନ୍, ଆପଣମାନେ ଖାଉନ୍, ବହୁତ ଟେଷ୍ଟି। ଇଟା 5 ମିନିଟ୍ ଧରି ଘାଣ୍ଟବେ ଏନ୍ତା, ଭେଦବାର୍ ତକ୍ ଭାତ୍‌କେ। ତାପରେ ହେଇଗଲା ଭାତ୍।